ହ୍ୟାଲୋ ଗାଇସ୍, ଜୟ ମା ମାଣିକେଶ୍ୱରୀ। ଚାଲ, ଆଜି ଗୁଟେ ଏକ୍ସା ଭୁଜି ସୁଟ୍ କରି ଯିମା। ଚାଲ, ଚାଲ, ଇଟା ମାର୍କେଟ ନେ, ମାର୍କେଟ ଏରିଆରେ ଯିମା ଆମେ, ଷ୍ଟାଡିୟମର ବ୍ୟାକ୍ ସାଇଡ୍ ନେ, ଏନେ କାମ ଅଛେ। ମୁଇଁ ଇଟା ପହଞ୍ଚି ଗଲି। ମୁଇଁ କ୍ୟାମେରା ଫ୍ୟାମେରା ମୋର୍ କାଢ଼ଲି, ରେଡ଼ି ରୁଡ଼ା କରିଦେଲି, ବ୍ୟାଟେରୀ ଫ୍ୟାଟେରୀ ସବୁ ଲଗେଇଦେମି, ଲଗେଇ ଦେଇ ସାରଲି। ଲଗେଇ ଦେଲା ପରେ ଇଟା ଦେଖ, ଷ୍ଟାର୍ଟ ହେଇଗଲା। ଦେଖ କେନ୍ତା ମସ୍ତ କରି ସଜା ହେଇଛେ, କେଡ଼େ ସୁନ୍ଦର ଇଟା ତାଙ୍କର ଇଭେଣ୍ଟ ବାଲେ ମାନେ ସଜେଇଛନ୍ ସବୁ। ଇଟା ଫୁକା ଫୁକା ସବୁ ଲାଗିଛେ, ଜବରଦସ୍ତ ଫୁଲ ଫୁଲା କିନା। ଇଟା ଦେଖ, କଣ୍ଡେଇ ଫଣ୍ଡେଇ ଟାଇପ୍ ର, କାଣା କାଣା ବୋଲସନ୍ ଯେ ଏଟା ମୁଇଁ ନାଇଁ ଜାନେ। ଦେଖ, ମସ୍ତ କରି ସଜେଇଛନ୍। ଏଟା ପଛେ ଓପନ୍ ହେବା ପାଇରୋ ବ୍ଲାଷ୍ଟ ସାଙ୍ଗେ। ତାପରେ ଇଟା ଦେଖ, ଏବେ ଦଲି, ଇଟା ତ ସେ ଛୁଆ ଝୁଲବା ଲାଗି ଝୁଲନା ଗୁଟେ ଅନା ହେଇଛେ। ତାପରେ ତ ଯିମା ଖାନା ପିନା। ଦେଖ, ମସ୍ତ ମସ୍ତ ସାଦା ଖାନା ପିନା ରେଡ଼ି ହେଇଯାଇଛେ। ମସ୍ତ ଝିକମା ନା ଆର୍ ଛାଡ଼ସ ତାକେ, ସାଦା ହେଲେ ବି ପେଲି ଦେବାରଟା ନା ଆର୍ ଛାଡ଼ସ କେନ୍ତା।